ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଅଞ୍ଜଳି ବେହେରା ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ କୁଇନ୍କେ ସ୍ୱାଗତ କରୁଛେଁ। ଆଉ ଏବେକା କେତେ, 7 ବାଜିଛେ, ରାତି ହେଲାନ। ଇଟା ଫିରୋଜପୁର ଆନିଥିଲେ ମୋର୍ ମିତମା। ତ ଇଟା ଆନି ଦେଇଥିଲେ, ତ ଇଟାକେ ମୁଇଁ ହଲ୍ଦି ଦେଇକରି ସାନି ଦେଇଛେଁ ଧୁଇ ଧୁଆ କରି। ଆଉ ଏବେକା ଇଟାକେ ରାନ୍ଧମା। ଆସନ୍, ମୁଇଁ ଆପଣମାନଙ୍କର ସାଙ୍ଗେ ଠୁର ଝୁରିର ରେସିପି ସେୟାର କରୁଛେଁ। ମୁଇଁ ମସଲା ଥି ସୁରଷୋ ଟିକେ ନେଇଛେଁ, ଜିରା ଟିକେ ନେଇଛେଁ, ଆଉ ଲେସୁନ୍ ମୁଡ଼େ ନେଇଛେଁ, ଆଉ ଶୁଖା ମିର୍ଚା ଦୁଇଟା ନେଇଛେଁ। ଇଟାକେ ଏବେ ବାଟି ନେମି ମୁଇଁ। ମୁଇଁ ମସଲା ବାଟିକିରି ଆନି ସାରିଲିନ। ଏବେକା ଆମକୁ ରାନ୍ଧବାର୍ ଲାଗି ମୁଇଁ ପିଆଜ ଗୁଟେ କାଟିଛେଁ ଆଉ ଟମାଟର ଗୁଟେ କାଟିଛେଁ। ଏବେକା ଚାଲୁନ୍ ରାନ୍ଧମା। ଇଟା ମୁଇଁ ଗ୍ୟାସ୍ ଜାଲିକରି କଢ଼େଇ ବସାଲି। ଏବେ ଆମେ ଇ ମାଛକେ ଟିକେ ତେଲେ ଫ୍ରାଏ କରିଦେମା। ମାଛ ଏବେ ଆମର୍ ଇଟା ଫ୍ରାଏ ହେଇଗଲାନ। ଇଟାକେ ଏବେ ଆମେ ଅଲଗା ଜାଗା ଟିକେ ବାହାର୍ କରିନେମା। ମୁଇଁ କଢ଼େଇକେ ଆଉ ଥରେ ବସେଇନେଲି ଗ୍ୟାସ୍ରେ, ଆଉ ହେଥି ସୁରଷୋ ତେଲ୍ ଟିକେ ଦେଲି। ସୁରଷୋ ତେଲ୍ ଗରମ୍ ହେଇସାରିଲା ପରେ ହେଥି ମୁଇଁ ସୁରଷୋ ଯୁଡ଼େ ପକେଇ ଦଉଛେଁ। ସୁରଷୋ ବି ଆମର୍ ଫୁଟିଗଲା। ଏବେ ମୁଇଁ ଯେନ୍ ପିଆଜ୍ କାଟିକି ରଖିଥିଲି, ହେଥି ପକେଇ ନଉଛେଁ ଆଉ ଟିକେ ହେତାକେ ଲାଲ୍ ଲାଲ୍ ହେବାର୍ ତକ୍ ଭାଜ୍ମି। ଆଉ ଇଟା ସୁନୁର୍ ବାପା ଥିଲେ କିଚେନ୍ରେ, ତ ତାଙ୍କର୍ ସାଙ୍ଗେ କଥା ଲାଗି ଲାଗି ଇଟା ମୁଇଁ ରାନ୍ଧୁଛେଁ। ପିଆଜ୍ ପୁରା ଆମର୍ ବଢ଼ିଆ ସେ ଲାଲ୍ ହେଇକିରି ଭାଜି ହେଇଗଲାନ। ଏବେ ଆମେ ଏଥି ଯେନ୍ ମସଲା ବାଟିକି ରଖିଥିଲା, ହେଟାକେ ପକେଇନେମା। ତାପରେ ଏଥି ଆମେ ହଲ୍ଦି ଗୁଣ୍ଡ ଟିକେ ପକେଇନେମା। ଆଉ ମିର୍ଚା ତ ମୁଇଁ ମସଲା ଥି ବାଟିକିରି ରଖିଥିଲି, ତ ହେଥିର୍ଲାଗି ମୁଇଁ ମିର୍ଚା ଗୁଣ୍ଡ ଟିକେ କମ୍ ପକଉଛେଁ, ନାଇଁ ତ ରାଗ୍ ହେଇଗଲେ ଫେର୍ ଖାଇ ନାଇଁ ହୁଏ। ଆମର୍ ଘରେ ଟିକେ ରାଗ୍ କିଏ ପସନ୍ଦ ନାଇଁ କରନ୍, ତ କମ୍ ହିଁ ମୁଇଁ ମିର୍ଚା ୟୁଜ୍ କରସିଁ ସବୁଥି। ତାରପରେ ମୁଇଁ ଇଟା ସୁନୁ ଆସ୍ଲା ଯେ ମୋର୍ ପଛାଡ଼େ ସେ ମୋର୍ ଡ୍ରେସ୍କେ ଘିଚୁଥିଲା ଇଟା, ମା, ମା ବୋଲି। ହେଟା ତାକେ ଇଟା ଧର୍ମି ଏବେକା। ଆଉ ହାଏ କର୍ କହୁଥିଲି ଯେ ସେ ତ ଖାଲି ମାମ୍ ମାମ୍, ଜାଣା ଦେଖଲେ ଖାଲି ମାମ୍ ମାମ୍ କହୁଥିସି। ବୋଇଲେ ହେଟା ତାର୍ ବାପାକେ ଦେଇ ଯାଏସିଁ ଧରକୁ, ନାଇଁ ତ ମସଲା ପୁଡ଼ିଯିବା ବୋଲସି। ଆଉ ହେଟା ଆସ୍ଲି ଆଉ ମୁଇଁ ଇଟା ମସଲା ଥି ଏବେକା ମୁଇଁ ଏଥି ନୁନ୍ ଦଉଛେଁ ଯେତ୍କି ଲାଗ୍ବା। ତାରପରେ ଯେନ୍ ଟମାଟର୍ କାଟିକି ରଖିଥିଲି, ହେଟାକେ ବି ଏବେକା ପକେଇନେମି ଆଉ ଭଲ୍ସେ ମସଲାକେ ଏବେକା ଫେର୍ ଥରେ ଭାଜି ନେମି। ସେ ଦୁଇ ବାପ୍ ଝି ତ କିଚେନ୍ ନୁ ଯାଉ ହିଁ ନାଇଁ ଥାଇ। ସେ ତ ମାମ୍ ମାମ୍ ଖାଇମି ବୋଲୁଥିଲା, କାଣା ଖାଉଥିଲା ଯେ କିଏ ଜାନିବା। ମତେ ଟିକେ ସୋର୍ ନାଇଁ ଲାଗବାର୍। ବୋଧେ ତାର୍ ବାପା ତାକେ ବିସ୍କୁଟ୍ ଦେଲେ କି କାଣା ଯେ ସେ ଖାଉଥିଲା ବସିକିରି। ସେ ତାକେ ଜାଣା ଦେଖାବ, ସେ ଖାଲି ମାମ୍ ମାମ୍, ମାମ୍ ମାମ୍, ମାମ୍ ମାମ୍ କହୁଥିସି। ଏଟା କଥା ଲାଗି ଲାଗି ମୁଇଁ ଦୁଇ ବାପ୍ ଝି ସାଙ୍ଗେ ଏଟା ମସଲାକେ ଭାଜୁଛେଁ। ଟମାଟର୍ ଭଲ୍ସେ ବିଲି ନାଇଁ ଥାଏ, ତ ମୁଇଁ ଟିକେ ପାଏନ୍ ଦେଇକରି ଆଉ ଥରେ ଟିକେ ଏଟାକେ ମସଲାକେ ଭଲ୍ସେ ଭାଜ୍ଲି। ଆଉ ମସଲା ବି ପୁରାପୁରି ଆମର୍ ଭଲ୍ସେ ରେଡ଼ି ହେଇଗଲା। ଆଉ ଏବେକା ମୁଇଁ ଯେନ୍ ଠୁରୋ ଝୁରିକେ ଭାଜିକିରି ରଖିଥିଲି, ହେଟାକେ ମସଲା ଥି ଦେଇନେମି ଆଉ ଭଲ୍ସେ ଟିକେ ମସଲା ସହ କଷିଦେମି। ବେଶୀ ଜୋର୍ ସେ ନାଇଁ ଘାଣ୍ଟବେ, ନାଇଁ ତ ବିଲି ଯାଏସି ଠୁରୋ ଝୁରିଟା। ଇତାକେ ଆମେ 2-3 ମିନିଟ୍ ଲାଗି ମାନେ ଲୋ ଫ୍ଲେମ୍ରେ ହେତାକେ ବସାମା। କାଁ କରି ଘାଣ୍ଟଲେ ତ ବିଲି ଯିବା, ହେଥିର୍ ଲାଗି ମୁଇଁ ଟିକେ ଟିକେ ବସେଇକରି ପଛେ ଫେର୍ ଟିକେ ଟିକେ ଉଲ୍ଟାସି। ଏନ୍ତା ତଲର୍ଟା ଟିକେ ପୁଡ଼ପୁଡ଼ା ହେଇଥିବା, ବଢ଼ିଆ ଲାଗ୍ବା ବୋଲି। ଏବେ ଆମର୍ ଠୁରୋ ଜୁରି ପୁରା ରେଡ଼ି ହେଇଗଲାନ। ବହୁତ ବଢ଼ିଆ ଲାଗୁଥିଲା, ମସ୍ତ ଲାଗୁଥିଲା। ଆପଣମାନେ ବି ଘରେ ବନାବେ, କେନ୍ତା ଲାଗବେ ଯେ ମତେ କମେଣ୍ଟ କରବେ।